Hi friends, welcome to Odisha Businessman. ଆଜି ଆପଣମାନଙ୍କର କାଇ ଗୁଟେ ଚ୍ୟାଲେଞ୍ଜିଂ ଭିଡିଓ, 100% ଚ୍ୟାଲେଞ୍ଜିଂ ଭିଡିଓ। ଆପଣମାନେ ଯଦି ନୂଆ କରି ଷ୍ଟାର୍ଟଅପ୍ କରବାକେ ଚାହୁଁଛନ୍ କିମ୍ବା କମ୍ପାନୀ କରିକରି ଆପଣମାନେ ଯଦି କେବେ ଲସ୍ ହେଇଯାଇଛେ କିମ୍ବା ଆପଣମାନେ କୌଣସି କାରଣରୁ କେବେ ମାନେ ଷ୍ଟାର୍ଟ କରିଥିଲେ ଇଣ୍ଡଷ୍ଟ୍ରି ଆଉ ଆପଣମାନେ ବନ୍ଦ କରିଦେଇଛନ୍, ତ ଫ୍ରେଣ୍ଡସ୍, ଚାଲୁନ୍ ସବୁକେ ଏବେ ରିଓପନ୍ କର୍ମା ଏଇ ଲକଡାଉନ ସରିଲା ପରେ, କୋରୋନା ପରେ। ତ ଫ୍ରେଣ୍ଡସ୍, ମୁଇଁ ଚ୍ୟାଲେଞ୍ଜିଂ ଭିଡିଓ ଆପଣମାନକେ ଦଉଛେଁ। ଇ ଭିଡିଓରେ ଆପଣମାନେ ଯଦି କ୍ଲିୟର ଦେଖିଦେଲେ ଟୋଟାଲ ଲାଷ୍ଟ ପର୍ଯ୍ୟନ୍ତ, ଆପଣମାନେ ବିଜନେସର କନସେପ୍ଟ ବୁଝିପାରବେ। ଆଉ ନୂଆ କରି ବିଜନେସ ଷ୍ଟାର୍ଟ କରୁଛନ୍ ବୋଇଲେ ବି ଆପଣମାନକେ କନଫିଡେନ୍ସ ଆଏବା, କିମ୍ବା ଆପଣମାନେ ବିଜନେସ ବନ୍ଦ କରିଦେଇଛନ୍ କିମ୍ବା ବିଜନେସ କରବାର ଅଛି, ସବୁ ଜାଗାରେ ଆପଣମାନକେ ଏଇଟା ମାନେ ପୋଟେନସିଆଲ ପାଇପାରବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆମେ ଡିସ୍କସ୍ କର୍ମା ଏଇ ବିଜନେସ ଉପରେ। ମନେ କରାଯାଉ ଆପଣମାନେ ନୂଆ କରି ବିଜନେସ କରୁଛନ୍, ଆମେ କାଣା ଏନ୍ତା କର୍ମା ଯାର ଫଳରେ ଗୋଟେ ରିଭଲ୍ୟୁସନ ଆଣିପାରମା ବିଜନେସରେ, ଆଉ ଗୋଟେ ଷ୍ଟ୍ରଙ୍ଗ ପ୍ରଫେସନାଲି ଆମେ ଷ୍ଟାର୍ଟ କରିପାରମା ଆଉ ବହୁତ ଆଗକେ ଯାଇପାରମା। ତ ଫ୍ରେଣ୍ଡସ୍, ଆପଣମାନେ ଯେତେବେଳେ ପ୍ରଡକ୍ଟ ଚୁଜ୍ କରୁଛନ୍, ଯେକୌଣସି ପ୍ରଡକ୍ଟ ଚୁଜ୍ କରୁଛନ୍, ତ ଫ୍ରେଣ୍ଡସ୍, ମନେ କରାଯାଉ ମୁଁ ଗୋଟେ ପ୍ରଡକ୍ଟ ଚୁଜ୍ କଲି ପାପଡ଼। ମତେ ପାପଡ଼ ମ୍ୟାନୁଫ୍ୟାକ୍ଚରିଂ କରିପାରେ କିମ୍ବା ମୁଇଁ ପ୍ରଡକ୍ଟ କାନୁ ଆଣିକି ବିକିପାରେ କିମ୍ବା ରିଟେଲ ଟ୍ରେଡିଂ କରିପାରେ। ମନେ କରାଯାଉ ପାପଡ଼କେ ମୁଇଁ ସିଲେକ୍ସନ କଲି ବିଜନେସ କରବାର କାଜି। ତ ଫ୍ରେଣ୍ଡସ୍, ଯେତେବେଳେ ଆପଣମାନେ ମାଇଣ୍ଡକେ ଆନୁଛନ୍ ଗୋଟେ ପ୍ରଡକ୍ଟକେ ସେଲ୍ସ କରବାର କାଜି, ତ ଆପଣମାନେ ଲେଖିକି ରଖୁନ୍, 100% ଗ୍ୟାରେଣ୍ଟି ହେ, ଆପଣମାନେ ପ୍ରଡକ୍ଟର 100ଟା ଲିଷ୍ଟ ବାହାର କରୁନ୍ ସେଲ୍ସ କରବାର କାଜି। ମନେ କରାଯାଉ ମୁଁ ପାପଡ଼ ଚୁଜ୍ କଲି, ତ ମତେ ପାପଡ଼ର 100ଟା ଲିଷ୍ଟ ବାହାର କରାଯିବାର କଥା, ଯେନ୍ ମାଧ୍ୟମରେ କି ମୁଇଁ ସେଲ୍ସ କରିପାରିବି ପାପଡ଼କେ, କିମ୍ବା ଆଟଲିଷ୍ଟ 50। ମନେ କରାଯାଉ ମୁଇଁ ପାପଡ଼ ପ୍ରଡକ୍ସନ ଚୁଜ୍ କଲି, ତ ମୁଇଁ 50ଟା ଆଇଡିଆ ଏବେ ବାହାର କରବାର କଥା, ସେଲ୍ସ କେନ୍ତା କରାଯିବା, କେନ୍ ଜାଗାରେ କରାଯିବା, କାର ପାଖରେ କରାଯିବା। ତ ଇ ସେଲ୍ସ ଆଇଡିଆ ଓଡ଼ିଶାରେ କିଏ ବି ଇମ୍ପ୍ଲିମେଣ୍ଟ ନାଇଁ କରବାର। ଆପଣମାନେ ଲେଖିକି ରଖୁନ୍, ଆମର ଓଡ଼ିଶାରେ କମ ସେ କମ ପର ଇୟର 4000 କମ୍ପାନୀ ଷ୍ଟାର୍ଟଅପ୍ ହେସି। ଆପଣମାନେ ଯଦି ରିସର୍ଚ୍ଚ କରିବେ ଜାଣିପାରବେ, 4000 କମ୍ପାନୀରୁ ଓନ୍ଲି 10ଟା କମ୍ପାନୀ ସକ୍ସେସଫୁଲ ହଉଛନ୍, ଯେନ୍ମାନେ କି ଡିପଲି ମାର୍କେଟିଂ ଉପରେ ଜାନିଛନ୍। ଆଉ 3990ଟା କମ୍ପାନୀ ଓଡ଼ିଶାରେ ଫେଲିୟର। କାରଣ ହଉଛି ମାର୍କେଟିଂର ସଠିକ ନଲେଜ ନାଇଁ ନା କିମ୍ବା ମାର୍କେଟିଂ କରି ନାଇଁ ପାରବା। ତ ଆପଣମାନେ ଭାବୁଛନ୍ ବହୁତ ଆରବ ଖରବର ବିଜନେସ ଓଡ଼ିଶାରେ ବି ହଉଛେ, କିନ୍ତୁ ଓଡ଼ିଶାରେ ଯେହେତୁ ଷ୍ଟାର୍ଟଅପ୍‌ର ଫେଲିୟର ହେଇଯାଉଛେ, ତ ଲୋକମାନେ ଜାଣି ନାଇଁ ପାରବା, ଜାଣବାର ଆଗରୁ ସବୁ ମାନେ ଚପଟ ହେଇଯାଉଛନ୍। ତ ଫ୍ରେଣ୍ଡସ୍, ଆମେ କାଣା କର୍ମା, ଗୋଟେ ପ୍ରଡକ୍ଟ ଚୁଜ୍ କରବାର ଆଗରୁ ପ୍ରଡକ୍ଟର କମ ସେ କମ 50ଟା ମାର୍କେଟିଂ ଆଇଡିଆ ଲେଖବାର ପଡବା। ଯେତେ ଅଧିକା ଲେଖିପାରବେ, ସେତେ ଆପଣ ସକ୍ସେସଫୁଲ ହେବେ। ତ ଏବେ କାଣା କର୍ମା, ମାର୍କେଟିଂ ଆଇଡିଆ ଲେଖଲା ପରେ କାଣା କର୍ମା? ମନେ କରାଯାଉ ମୋର୍ ପାଖେ ପଇସା ଅଛି, ମାନେ ଧରାଯାଉ ମୁଁ ଗୋଟେ ମିଡିୟମ ପରିବାର, ମୋର୍ ପାଖେ 4-5 ଲାଖ ଟଙ୍କା ଅଛି, ଆଉ ମୁଁ ଏବେ ଗୋଟେ ଇଣ୍ଡଷ୍ଟ୍ରି କରିବାକୁ ଚାହୁଁଛେ ପାପଡ଼ର। ଏବେ ମନେ କରାଯାଉ ପାପଡ଼ ଉପରେ ମୁଇଁ ଆପଣଙ୍କୁ ଏକ୍ଜାମ୍ପଲ ଦଉଛେ। ତ ଫ୍ରେଣ୍ଡସ୍, ପାପଡ଼ ମ୍ୟାନୁଫ୍ୟାକ୍ଚରିଂ କରବାର ଆଗରୁ ଗୋଟେ ଘର ସେଟଅପ୍ ନେବା ପଡବା, ଘର ବି ନେଇଗଲି। ତାପରେ ପାପଡ଼କେ ପ୍ରଡକ୍ସନ କରବାକେ ଗୋଟେ ମସିନ୍ ଦରକାର, ମସିନ୍ ବି ନେଇଗଲି 1 ଲାଖ ଟଙ୍କା ଦେଇକରି। ତ ଏବେ କାଣା କରବା, ମସିନ୍‌ରେ ଆମେ ର ମେଟେରିଆଲ ତାପରେ ପକାବାର ପଡବା, ର ମେଟେରିଆଲ ପକାଲେ ଯେ ପ୍ରଡକ୍ସନ ହେବା। ତ ର ମେଟେରିଆଲ ବି ଆନନା 40-50 ହଜାର। 40-50 ହଜାର ର ମେଟେରିଆଲ ପକାଲା ପରେ ଫ୍ରେଣ୍ଡସ୍, ଏବେ ଆମେ କାଣା କର୍ମା? ଏବେ ଆମେ ମ୍ୟାନ ପାୱାର ନେମା, 8-10 ଲୋକ ମ୍ୟାନ ପାୱାର ବି ନେଇଗଲା ପ୍ରଡକ୍ସନ କାଜି, ପ୍ରଡକ୍ସନର କାଜି ନେଇଗଲା। ତାପରେ ଏବେ ପ୍ୟାକିଂ ବି କଲେ ସେମାନେ, ଆଉ ଏବେ ପ୍ୟାକିଂ ହେଲା ପରେ ଏବେ କାଣା କର୍ମା? ମାର୍କେଟକେ ପଠାମା। ତ ମାର୍କେଟକେ ଆପଣ ପଠାବେ କେନ୍ତା କରି? ଇନେ ବହୁତ ବଡ଼ କ୍ୱେଶ୍ଚିନ୍ ମାର୍କ ଅଛି ଯେ ମାର୍କେଟିଂ ଆପଣ କରବେ କେନ୍ତା କରି? ସେଥିପାଇଁ ଫ୍ରେଣ୍ଡ, ମୁଇଁ କହୁଛେ ଆପଣ ପ୍ରାଇମେରୀରେ 50ଟା ଆଇଡିଆ ରଖୁନ୍ କିମ୍ବା 50ରୁ 100ଟା ଆଇଡିଆ ରଖଲା ପରେ କାଣା କରବେ, ଯେତେବେଳେ ଆପଣମାନେ ପ୍ରଡକ୍ସନ ବନାଲେ ତ ବିକଲା ବେଳକେ ବହୁତ କାମରେ ଆଇବା। କେନ୍ତା ସେଲ୍ସ କରବେ, how to cells, ଇ ଜାଗାରେ ବହୁତ କାମରେ ଆସି। ମନେ କରାଯାଉ ଆପଣମାନଙ୍କର କୌଣସି ଆଇଡିଆ ନାଇଁ ନା ଷ୍ଟାର୍ଟିଂରୁ, ଆଉ ଯଦି ଷ୍ଟାର୍ଟ କରିଦେଲେ ତ 5 ଲାଖ ଟଙ୍କା ଯେନ୍ ମୋର ଭଳିଆ ଲସ୍ ହେଇଗଲା ମନେ କରାଯାଉ, ତ 5 ଲାଖ ଟଙ୍କା ବି ଲସ୍ ହେଇଯିବା, ଆଉ ମୁଁ ହୋପଲେସ୍ ବି ହେଇଯିବି, ଆଉ ଲାଇଫରେ ମୋର ମେଣ୍ଟାଲିଟି ଏତେ ମାନେ ହୋପଲେସ୍ ହେଇଯିବି, ଆଉ ଦିନେ ଗୋଟେ କିଛି କମ୍ପାନୀ କରବାର କାଜି ବି ସାହସ ନାଇଁ ଆସେ ନା। ତ ଫ୍ରେଣ୍ଡସ୍, ଏନ୍ତା ପରିସ୍ଥିତି ଓଡ଼ିଶାରେ ହେଇଯାଉଛେ। ତ କାଣା ହଉଛି, ସମସ୍ତେ ମାନେ ୱିଥାଉଟ୍ ମାନେ ନଲେଜରେ ମାର୍କେଟିଂ ଇମ୍ପ୍ଲିମେଣ୍ଟ କରିଦଉଛନ୍ ବିଜନେସକେ, ଆଉ ଫେଲିୟର ଅଧିକାଂଶ ଲୋକ ହେଇଯାଉଛନ୍। ତ ଫ୍ରେଣ୍ଡସ୍, ଏବେ କାଣା କରବା କଥା, କେନ୍ ରାସ୍ତା ଆମେ ମାନେ ଯଦି ନେମା ତ ଆମର 5 ଲାଖ ଟଙ୍କା ବି ସେଭ୍ ହେବା, ଆଉ ବିଜନେସ ବି ଜାନମା, ଆଉ ଲାଇଫରେ ସକ୍ସେସଫୁଲ ବି ହେବା। ତ ଫ୍ରେଣ୍ଡସ୍, ମୁଇଁ ଆପଣଙ୍କୁ ଗୋଟେ ଇଜି ଆଇଡିଆ ଦଉଛେ। ମନେ କରାଯାଉ ମତେ ଗୋଟେ ମାନେ ପ୍ରଡକ୍ଟ ସିଲେକ୍ସନ କରି ପାପଡ଼ର, ଏବେ ମୁଇଁ କାଣା କରିବି, 5 ଲାଖ ଟଙ୍କାକେ ଇନଭେଷ୍ଟ ନାଇଁ କରିକରି ଓନ୍ଲି 10,000 ଟଙ୍କା ଇନଭେଷ୍ଟ କରିବି ରିଟେଲ ଆଉ ଟ୍ରେଡିଂରେ। ଯେନ୍ ମାନେ ଓଡ଼ିଶାରେ ପାପଡ଼ ବନଉଛନ୍, ତାଙ୍କର ପରାମର୍ଶରେ ମୁଇଁ କିଛି ମାଲ ଆନମି 5ରୁ 10 ହଜାର ଟଙ୍କାର, ଆଉ ତାକେ ମୁଇଁ କାଣା କରିବି, ଯେନ୍ ମୁଇଁ ଲେଖିଛେଁ 50ଟା ଆଇଡିଆ, ମାର୍କେଟିଂ ଆଇଡିଆ, ସେ ଆଇଡିଆ 10,000 ଟଙ୍କାରେ ଇମ୍ପ୍ଲିମେଣ୍ଟ କରିବି ମାର୍କେଟରେ। ମାନେ ବୁଝିପାରୁଛନ୍, ବହୁତ ବଡ଼ ରିଭଲ୍ୟୁସନ ହେଇଯିବା ଏ ଜାଗାରେ। ମାନେ ଯେନ୍ ଜିନିଷଟା ଲୋକମାନେ 5 ଲାଖ ଟଙ୍କା ଇନଭେଷ୍ଟ କରିକି ଶିଖି ନି ପାରଲେ, ସେ ଜିନିଷକେ ଆପଣମାନେ 10 ଲାଖ ଟଙ୍କା ଇନଭେଷ୍ଟ କରିକି ଶିଖି ପାରବେ। ତ ଫ୍ରେଣ୍ଡସ୍, ଆପଣମାନେ କ୍ଲିୟର ହେଇଯିବେ। ତ ପଇସା ନୋ ମ୍ୟାଟର ଆପଣମାନଙ୍କର ପକେଟରେ କେତେ ଟଙ୍କା ଅଛି, ଯଦି 5000 ଟଙ୍କା ଅଛି, 5000 ଟଙ୍କା ଇମ୍ପ୍ଲିମେଣ୍ଟ କରିବେ ମାର୍କେଟରେ, ଆଉ 5 ଲାଖ ଟଙ୍କାର ନଲେଜ ନେଇପାରବେ ଆପଣମାନେ। ଏବେ ବୁଝିପାରୁଥିବେ ବିଜନେସ କାଣା ଯେ। ତ ଫ୍ରେଣ୍ଡସ୍, ଆପଣମାନେ ଯେତେବେଳେ 5000 ଟଙ୍କାର ମାନେ କିମ୍ବା 10,000 ଟଙ୍କାର ମାର୍କେଟିଂ କରବାର ଶିଖିଯିବେ, ସେମ୍ ନଲେଜ ଇମ୍ପ୍ଲିମେଣ୍ଟ ହେବା। ମାନେ ଆପଣ ଯେନ୍ କୋଟିପତି ମାନେ ବି ଯେନ୍ 100ଟା ନଲେଜ ଇମ୍ପ୍ଲିମେଣ୍ଟ କରୁଛନ୍, ହଜାର ହଜାର ଟଙ୍କାରେ, ଆପଣମାନେ ସେ 100ଟା ନଲେଜକେ 5000 ଟଙ୍କାରେ ଇମ୍ପ୍ଲିମେଣ୍ଟ କରିଦେଇ ପାରବେ। ଦୁକାନକେ ଯିବେ, ମାର୍କେଟକେ ଯିବେ, କାଣା ପ୍ରୋବ୍ଲେମ୍ ଆସୁଛେ ଜାଣିପାରବେ, ପ୍ରଡକ୍ଟ କାଣା ପ୍ରୋବ୍ଲେମ୍ ଆସୁଛେ ଜାଣିପାରବେ, ସେଲ୍ସରେ କାଣା ପ୍ରୋବ୍ଲେମ୍ ଅଛେ, ଡିସକାଉଣ୍ଟରେ କାଣା ପ୍ରୋବ୍ଲେମ୍ ଅଛେ, ଆପଣମାନେ ମାନେ ଲୋକମାନଙ୍କ ସାଙ୍ଗେ କନଭରସେସନ କେନ୍ତା କରୁଛନ୍, ଡିଜିଟାଲ ମାର୍କେଟିଂ କେନ୍ତା ହେଇଯାଉଛି, ନେଟ୍ରେ ମାର୍କେଟିଂ ହଉଛେ ନା, ଟିଭିରେ ମାର୍କେଟିଂ ହଉଛେ ନା, ଆପଣମାନଙ୍କର ମୋବାଇଲ ନା, ୟୁଟ୍ୟୁବ ନା, ଫେସବୁକ୍ ନା, କେନ୍ ଜାଗାରେ ଅଧିକାଂଶ ମାର୍କେଟିଂ ହଉଛେ, ଆପଣମାନେ ଜାଣିପାରବେ। ଆଉ ସେଟାକେ ଇମ୍ପ୍ଲିମେଣ୍ଟ କଲା ପରେ ଯେନ୍ ଟାଇପର ରିଭଲ୍ୟୁସନ ଆସବା, ତ ଫ୍ରେଣ୍ଡସ୍, 5 ଲାଖ ଟଙ୍କାରେ ବି ସେ ରିଭଲ୍ୟୁସନ ମିଲି ନି ପାରେ। ତ ନଲେଜ ଯେ ବହୁତ ଇମ୍ପୋର୍ଟାଣ୍ଟ। ତ ଫ୍ରେଣ୍ଡସ୍, ଆପଣମାନେ ବୁଝିପାରୁଥିବେ ଯେ ଆପଣମାନଙ୍କର ନଲେଜକେ 5 ଲାଖ ଟଙ୍କାରେ ଇନଭେଷ୍ଟ କରବାର ଆଗରୁ 5000ରେ ଥରେ ମାନେ ଇମ୍ପ୍ଲିମେଣ୍ଟ କରି ଦେଖୁନ୍, ଆପଣମାନଙ୍କର ଲାଇଫର ଗେମ୍ ଚେଞ୍ଜ ହେଇଯିବା। ଆପଣମାନେ ଡେଫିନେଟଲି ଗୋଟେ ସକ୍ସେସଫୁଲ ମାନେ ଏଣ୍ଟରପ୍ରିନର ହେଇପାରିବେ, ଗୋଟେ ସକ୍ସେସଫୁଲ ସେଲ୍ସମ୍ୟାନ ହେଇପାରିବେ, ଗୋଟେ ସକ୍ସେସଫୁଲ ଆପଣମାନେ ଡାଇରେକ୍ଟିଂ, ମ୍ୟାନେଜିଂ ସବୁ କରିପାରିବେ। ବୁଝିପାରିଲେ କି ଫ୍ରେଣ୍ଡସ୍? ତ ଆପଣମାନେ ବୁଝିପାରୁଥିବେ ମୁଇଁ କାଣା କହେବାକେ ଚାହୁଁଛେଁ। ତ ହେଥିଲାଗି ଫ୍ରେଣ୍ଡସ୍, ଆପଣମାନେ ଟାଇମ୍ ୱେଷ୍ଟ ନାଇଁ କରୁନ୍, ଆଉ ଯେତେ ଜଲ୍ଦି ହେବା ଆପଣମାନେ ଏଜ୍ ସୁନ୍ ଏଜ୍ ଆପଣମାନଙ୍କର ଲାଇଫକେ ଥରେ ଟେଷ୍ଟ କରି ଦେଖୁନ୍ ବିଜନେସରେ, ତାର ମଜା ହିଁ ଅଲଗା ଅଛି। ଆଉ ଯଦି ଆପଣମାନେ ବୁଝିପାରିଲେ, କମେଣ୍ଟ କରିଦଉନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ ଡେଫିନେଟଲି କରୁନ୍। ତ ଫ୍ରେଣ୍ଡସ୍, ଏବେ ଆମେ ପ୍ରାଇମ୍ ମେମ୍ବର ସିଷ୍ଟମ କରିନେଇଛୁ। ଆପଣମାନେ ଯଦି ବିଜନେସ୍ ଶିଖବାର ଲାଗି ଇଣ୍ଟରେଷ୍ଟେଡ୍ ଅଛନ୍, ତ ପ୍ରାଇମ୍ ମେମ୍ବର ନେଇପାରିବେ। 8660112144, ଇ ନମ୍ବର ଆପଣମାନେ କଣ୍ଟାକ୍ଟ କରୁନ୍ ଆଉ ପ୍ରାଇମ୍ ମେମ୍ବର ନେଇପାରିବେ। ଓନ୍ଲି 100 ରୁପିଜ୍ ରଖା ହେଇଛେ ଅଲ୍ ଓଡ଼ିଶା ଲାଗି। ସମସ୍ତେ ଆପଣମାନେ ବିଜନେସ୍ ଶିଖିପାରିବେ। ଥରେ ଷ୍ଟାର୍ଟଅପ୍ କରବାର ଆଗରୁ ଥରେ କନଭିନ୍ସ କରୁନ୍ ନିଜକେ ନିଜେ, ତାପରେ କନଫିଡେନ୍ସ ଆଣିପାରିବେ। ଆଉ ଫୁଲି ଡିସ୍କସ୍ କଲା ପରେ ନିଜର ଷ୍ଟାର୍ଟଅପ୍ କରୁନ୍, ଡେଫିନେଟଲି ଆପଣମାନେ ଆର୍ନିଂ କରିବେ, ଲାଖରେ, କରୋଡ଼ରେ, ଆରବ ଖରବରେ ଆପଣମାନେ ଆର୍ନିଂ କରିପାରିବେ। Thank you, sir.